ମୋର୍ ପରମ୍ ମିତ୍ରର ବର୍ଥଡେର କେକ୍‌ରେ କିଏ ସ୍ପ୍ରେ ମାରିଦେବା, ହେନ୍ତା ତ ମୁଇଁ କେବେ ଭାବି ନାଇଁ ଥାଇ। ଆଉ ମୋର୍ ମା'ର ନିଜର୍ ଝି କଲେଜ୍ ଡ୍ରେସ୍ ପିନ୍ଧିକରି ଆସିକରି ଭୁଜି ଭାତ୍ ଖାଏବା, ଏନ୍ତା ତ ମୁଇଁ କେବେ ଭାବି ନାଇଁ ଥାଇ। ଫେର୍ ଭୁକା ଲେକେନ୍ ଖାଏବା। ହେଲୋ ସାଙ୍ଗମାନେ, କେନ୍ତା ଅଛ? ଭଲ୍ ଭଲ୍ ତ? ତ ଆଜିକା ହଉଛେ ମୋର୍ ପରମ୍ ମିତ୍ରର ବର୍ଥଡେ। ରାଜହଂସମାସନ ରାଜହଂସ ପୂର୍ବିନା ଟାଙ୍ଗନା ମୁଜର ଯୁଜାରିଆ ଭେଟଲିଲା ଶିକାରୀ କୁକର ଭେଡ଼ିନିଆସ। ବର୍ଥଡେରେ କିଏ ଫୁଲ୍ ଗଜରା ମାଖସି ବୋଲିକରି ତାକେ ପଚରାଲି ଯେ କାଁ କହୁଛେ ଯେ ଶୁନ। ଏଇଟା ପୂଜାର, ଏଇଟା ମାଖସନ୍ ଏନ୍ତା। କାଏଁ ଯେ ମୁଇଁ ତ ପିନ୍ଧି ନାଇଁ ପାରେ, ଏଇଟା ପିଲା ନୁହେଁ ଯେ ପିନ୍ଧିମି। ଦେଖାବ, ଦେଖା, ଏ ବିହାଘର କାର୍ଡ ଟିକେ ଦେଖା ନ। ଦେଖା ନ, କିଛି ନାଇଁ ହୁଏ। ଆରେ ସଭେ ତ ଦେସନ୍, ଦେଖା। ଦେଖା ଟିକେ। 17 ବରଷ ହେଲା ଯେ ଭୁଜି ଗୁଟେ ଦେଲା ମନ୍ଦିରେ ତାର୍ ବର୍ଥଡେର ବୋଲେ, ଇଟା ଆମେ ଯାଇଥିଲୁ ଭୁଜି ଖାଇ। ଦେଖ, ଆମେ ଆଜି ଆସିଛୁ ମନ୍ଦିର, ମୋର୍ ନନୀ ଛୁଆର ବର୍ଥଡେ ଆଜି। ମନ୍ଦିରକେ ଯେନ୍ତା ମୁଇଁ ଗଲି କି ମତେ ଇ ସବୁ ଗିଫ୍ଟ ମାନେ ଧରେଇ ଦେଇଛେ, ଦେଖ ତ। ତାର୍ ପରେ ଫେର୍ ଇ ନାନାକେ ବି ଧରେଇ ଦେଇଛେ ଆଉ ନିଜେ ଯେ ବୁଲୁଛେ। ତାର୍ ପରେ ଆମେ ଖାଇବାର୍ ଲାଗି ବସିଗଲୁ। କାଣା କାଣା ବନିଛେ ତ କେତେ କହେମି, ତମେ ଦେଖି ପକ। ତାର୍ ପରେ ତାର୍ ଖାଇବା ଷ୍ଟାଇଲ୍ ଟିକେ ଦେଖ। ତାର୍ ପରେ ଆମେ ପଲେଇ ଆସ୍ଲୁ ଘରକେ। ତାର୍ ପରେ ସନ୍ଧ୍ୟାରେ ଇଟା ଆମେ ସଜାସଜି କରୁଥିଲୁ। ଦେଖ, ମୁଇଁ କେତେ କାମ୍ କରୁଛେଁ। ଆମେ ସଜଉଥିଲୁ ବୋଲେ ଇ ଦିଦି ପଲେଇ ଆଇଲେ, କହେଲେ ମୁଇଁ ବି ଟିକେ ସଜେଇ ଲାଗ୍ସି। ତାର୍ ପରେ ଇ ବାଉରିକେ ଦେଖ, କେନ୍ତା ବସିଛେ ଯେ ବାହାରେ ନୁହେଁ ଆଉ। ତାର୍ ପରେ ଆମର୍ ଫାଇନାଲି ଡେକୋରେସନ୍ ରେଡି ହେଇଗଲା। ଦେଖ, କେନ୍ତା ହେଇଛେ ଯେ କମେଣ୍ଟରେ ବତାବ। ଯେନ୍ତା ବର୍ଥଡେ ଗର୍ଲ ବାହାରି ସାରିଲା କି ତ ଇଟାକେ ଦେଖ, କେନ୍ତା ଫଟୋ ଘିଚାବା ଲାଗି ମରି ଯାଉଛେ, ସେ ବର୍ଥଡେ ଗର୍ଲକେ ବି ନାଇଁ ଛାଡ଼ବା। ଶଳା ଏଡ଼େ ଅନ୍ୟାୟକାରୀ ପଦାର୍ଥୀ ଅଛନ୍ ଯେ, ଓହୋ। ଆଉ ଟୁକେଲ୍ ମାନଙ୍କର୍ ଫଟୋ ଘିଚବା ତ ଜାନିଛ, 50-60ଟା ନାଇଁ ହେଲେ ଆଉ ହେବା କେଁ? ସେ କେକ୍‌ର କେନ୍ତା ଫଟୋ ଘିଚୁଛନ୍ ଯେ ଦେଖ, ପୋଜ୍ ମାନେ ଶିଖିଥ, ତମର୍ ବର୍ଥଡେରେ ବି କାମ୍ ଆଏବା। ତାର୍ ପରେ ଆମେ ଗଲୁ ଇଟା ଖାଏବାର୍ ଲାଗି, କେନ୍ତା ଖାଉଛନ୍ ଯେ ଇମାନଙ୍କୁ ଦେଖ। ଇ ଦିଦି ତ ଟିଫିନ୍ ବାଟିଆ ଖାଇ ବସଲେନ ରେ। ଭିଡିଓଟା ଏତେ ଥିଲା, ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର କରିଦେବ। ନେକ୍ସଟ ଭିଡିଓରେ ଭେଟ୍ ପଡ଼ମା, ତବ ତକ୍ କେ ଲିଏ ଜୟ ମା ସମଲେଇ।